ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। ସମସ୍ତେ କେନ୍ତା ଅଛନ୍? ମୁଇଁ ତ ବହୁତ ବଢ଼ିଆ ଅଛେଁ ଆଉ ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ। ଆଜିର୍ ବାର ହଉଛେ ଶୁକ୍ରବାର ଆଉ ଇଟା ହେଲା ବାଜବା ନା 9 ବୋଲ ତ। ଆଉ ମୁଇଁ ଗାଧେଇ ପାଧେଇ କରି ଫ୍ରେଶ ହେଇକରି ପଲେଇ ଆସିଲି ନା, ଦେଖି ପାରୁଥିବେ ସମସ୍ତେ। ଆଉ ଚାଲ ଫ୍ରେଣ୍ଡସ୍ ମାନେ, ଆଜି ଆଉ ଗୁଟେ ନ୍ୟୁ ଆଉ ଫ୍ରେଶ ବ୍ଲଗ୍‌କେ ଆମେ ଷ୍ଟାର୍ଟ କର୍ମା। ତ ଆପଣମାନଙ୍କୁ ମୋର ଆଉ ଗୁଟେ ନ୍ୟୁ ଆଉ ଫ୍ରେଶ ବ୍ଲଗ୍‌ରେ ବହୁତ ବହୁତ ଢେର ସାରା ସ୍ୱାଗତ। ଦେଖ, ଏଇଟା ଆମର ସବୁ କେନୁ ଆସୁଛନ୍ ନା। ଏଇଟା କାଇଁ ଯାଇଥିଲ? ହାଇ ଗୋଟେ କରିଦିଅ ଆଜ। Good morning. Good morning. ତ ଫ୍ରେଣ୍ଡସ୍ ମାନେ, ଏବେ ରେଡି ଫେଡି ହେଇକରି ପଲେଇ ଆସଲି। ପୂଜା ତ ନାଇଁ ନା, ଆମର ପୂଜା ମୁଇଁ କାଲକେ କରବି। ତ ସେଥିଲାଗି ନା ଆଜି ଏଇଟା ଆସଲା ପରେ ବସ୍ ଟିଫିନ ବନା ହଉଛେ ନା ଯେବେ ବି। ଆଉ କାଲି ତ ଟିଫିନ ନାଇଁ ବନେଇ, କାଲି ଚୁଡ଼ା ବିସ୍କୁଟ ଖାଇ ଦେଇଥିଲି। ଆଉ ଆଜି ଚାଉମିନ ବନଉଛେ, ଚାଉମିନ। ଗୁଟେ ସିଷ୍ଟର ଥରେ ବହୁତ ଦିନ ହେଇଗଲା ନା କି ଚାଉମିନ ବନାବାଟା ଦେଖାବ ଦିଦି ବୋଲୁଥିଲେ। ବାକି ଚାଉମିନର ସବୁ ସାମଗ୍ରୀ ଦେନା ବୋଲେ ଚାଉମିନର ମେନ୍ ଆକ୍ଟର ହଉଛେ ମାନେ ସିମଲା ଲଙ୍କା, ଯେନ୍ଟା କି କ୍ୟାପ୍ସିକମ୍। ତ ସେଟା ତ ନା ନା ବୋଲ ତ ଆଜି ଖାଲି ପତ୍ର କୋବି ପକେଇବି ଆଉ ପିଆଜ ଫିଆଜ କିଛି ନା ପକାଏ, ବାସ୍ ସିମ୍ପଲ ୱେରେ ଚାଉମିନ ବନାବି ଆଉ ଜିରା ପାଉଡର ଫିରା ପାଉଡର ଦେଇକରି ବୋଲ ତ। ତ ଭାବୁଛେ କି ଟିକେ ସେୟାର କରିବି ବୋଲିକରି। ଆଉ ତାଙ୍କର ନାଁ ତ ଭୁଲି ଗଲି ନା, ବହୁତ ଦିନ ହେଲା ନା ସେ କରିଥିଲେ ବୋଲ ତ, ଚାଉମିନ ବନାବାଟା ବତାବ ଦିଦି ବୋଲିକରି। ତ ସେମାନଙ୍କୁ ମୋର ବନେଇ ନାଇଁ ଆସେ ଚାଉମିନ, ତ ସେଥିଲାଗି। ବାକି ମୁଇଁ ସେଦିନ ନା ଚାଉମିନ ଆମ ଘରେ ଥିଲା, ତାପରେ ମୁଇଁ ରଖିଦେଇଥିଲି, କରୁନାଇଥି, କରୁନାଇଥି, ଆଉ ଦୁଇ ପ୍ୟାକେଟ ଚାଉମିନ ଯେତେବେଳେ ଦେଖିଲି ନା କରି କରି ଏଇଟା ଲାଷ୍ଟ ସରାଲି, ଦେଖିପାରୁଥିବ ସରଲା। ଆଉ ତ ଏଇଟା ଦେଖିପାରୁଥିବେ, ଯେନ୍ ଜିନିଷ ସରଲା ତାର ଡବା ଫବା ମୁଇଁ ମାଜିକରି ରଖିଦଉଛେ ଖାଲି। ଆଉ ସବୁ ଜିନିଷ ମାନେ ଚେକ୍ କରୁଛେ ନା ଏଥର, ଯେନ୍ଟା ରଖିଦବ ବୋଲେ ନା ଭୁଲି ହେଇଯାଏସି, ତ ସେଥିଲାଗି ଏଥର ଏନ୍ତା ନୂଆ ଫର୍ମୁଲା ଆପ୍ଲାଏ କରିଛେଁ ଯେ ଚେକିଂ କରବାଟା। ତ ଏଇଟା ଦେଖ, ମୁଇଁ ଚାଉମିନକେ ପହଲା ସିଝେଇ ଦେଇଛେଁ, ଦେଖ। ସେଟା ବି ଟିକେ ଲୁଣ ଦେଇକରି ସିଝେଇଛେଁ। ଯେନ୍ମାନେ ଚାଉମିନ ବନେଇ ନି ଜାନ, ସେମାନେ ନିଶ୍ଚୟ ଦେଖ, ଦେଖ। ଆଉ ବହୁତ ସିମ୍ପଲ, ସହଜ। ଶ୍ରାବଣରେ ଆର୍ କାଣା ପଡ଼ବା ତାକ? ମାନେ ଚାଉମିନ ମସଲା ଫସଲା କିଛି ବି ନାଇଁ ପକଉ, ସେଟା ପିଆଜ ରସୁଣ ବି ପଡ଼ିଥିବା କାଁ କହେସ? ତ ସେଥିଲାଗି ଜିରା ପାଉଡର ଦେଇକରି ବନାମି। ଏଟା ଟିକେ ସିଝେଇଛେଁ, ସିଝିଲା ପରେ ଛାଣିଦେବି। ତ ଚାଲ ଫ୍ରେଣ୍ଡସ୍ ମାନେ, ଆଜିର ଭିଡିଓକେ କଣ୍ଟିନ୍ୟୁ କରନ୍ ଆଉ ବିନା ସ୍କିପ୍ କରି ଭିଡିଓ ଦେଖନ୍। ଭିଡିଓ ଭଲ ଲାଗିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବା ଲାଗି କେହି ବି ନାଇଁ ଭୁଲନ୍। ପହଲା ଯାଇକରି ସବସ୍କ୍ରାଇବ ବଟନକେ ପ୍ରେସ୍ କରିଦିଅନ୍ ଆଉ ତାପରେ ଭିଡିଓ ନିଶ୍ଚୟ ଆସିକରି ଦେଖନ୍। ମାନେ ମୋର ଚାଉମିନଟା ଅଲରେଡି ସିଝି ଗଲାନ, ତ ତାକେ ବାହାର କରିବି। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ ନା, ଏବେ ମୁଇଁ ଚାଉମିନ ବନଉଛେ। ଆଉ ଚାଉମିନକେ ଏବେ ସିଝେଇ ଦେଇଥିଲି, ପାଣିରେ ଟିକେ ଲୁଣ ପକେଇ କରି ଚାଉମିନ ପକେଇଥିଲି, ତାରପରେ ସିଝେଇ ଦେଇଥିଲି ଏଇଟା 5 ମିନିଟ୍ ଲାଗି ବସ୍। ଆଉ ଏଇଟା ପତଲା ପତଲା ଚାଉମିନ କି ତ ସେଥିଲାଗି। ଆଉ ଗୁଟେ ଆସୁଛି ଯେନ୍ଟା କି ମୋଟା ବାଲା ଚାଉମିନ ଥିସି, ସେଟା ଟିକେ ଟାଇମ୍ ଲାଗ୍ସି ବୋଲେ ତ ସିଝବା ଲାଗି। ବାକି ଏଇଟା ବହୁତ କମ୍ ଟାଇମ୍‌ରେ ସିଝି ଯାଏସି। ଆଉ ମତେ ସତ୍ କହବାକେ ଗଲେ ନା ଚାଉମିନ ଟିକେ ଭଲ୍ ନାଇଁ ଲାଗେ, ଆଉ ମତେ ମ୍ୟାଗି ଭଲ୍ ଲାଗ୍ସି, ବାକି ଚାଉମିନ ଟିକେ ଭଲ୍ ନାଇଁ ଲାଗେ। ବାକି ଆମର ସାହୁ ବାବୁଙ୍କୁ ବୋଲେ ଚାଉମିନ ଭଲ୍ ଲାଗ୍ସି। ଆଉ ଚାଉମିନରେ ପକେଇବାର ଜିନିଷ ବି ଆଜି କିଛି ନାଇଁ ଥିଲା। ଆଉ ସତ୍ କଥା କହବାକେ ଗଲେ ନା, ମୁଇଁ ଭଏସ୍ ଓଭର ଇଟା ଦଉଛେ, କେନେ କହେବି ନା, ମତେ ଜର୍ ହଉଛେ, ନେକ୍ସଟ ଭିଡିଓରେ ଆପଣମାନେ ଦେଖିବେ। ଆଉ ସେଟା ନା ମୁଇଁ ମେଡିକାଲ ଆସିଛେ ଏବେ। ତ ମେଡିକାଲରେ ନା ଆମର ବ୍ଲଡ ଟେଷ୍ଟ କରାହେଇଛେ, ଆଉ ବ୍ଲଡ ଟେଷ୍ଟ କରି ମାନେ ରିପୋର୍ଟ ଆସବା ଲାଗି ଅଧା ଘଣ୍ଟା ଲାଗ୍ବା କହିଲେ ସେମାନେ। ତ ସେଥିଲାଗି ନା ମୁଇଁ ଇଟା ବାହାରକେ ଆସିଛେ ଆଉ ବସିକରି ଭଏସ୍ ଓଭର ଦଉଛେ। ଯେହେତୁ ଆମର କାଣ୍ଡେଲ ମେଡିକାଲ ଆସିଛେ, ତ ଏନେ ତ ବହୁତ ଲୋକ ନାଇଁ ଥନ୍, ତ ସେଥିଲାଗି ଗୁଟେ ସାଇଡ୍‌କେ ଆସିକରି ଇଟା ମୁଇଁ ଭଏସ୍ ଓଭର ଦଉଛେ। ତ ସାହୁ ବାବୁ କାଁ ବୋଲଛନ୍, ତମେ ସ୍ଥାନ କାଳ ପାତ୍ର କେନେ ବି ନାଇଁ ଦେଖ, ଯେନ୍ ଜାଗାନେ ବି ସୁରୁ ହେଇଯାଏସ ବୋଲୁଛନ୍। ବାକି କାଁ କରବ, କେହି ତ ନାଇଁ ନା ବୋଲିକରି ମୁଇଁ ଆରାମସେ ବସିକରି ଭଏସ୍ ଓଭର ଟିକେ ଦେଇ ଦଉଛେ। ଆଉ ଗୁଟେ ଯେନ୍ତା କହିଥିଲି ଆପଣମାନଙ୍କୁ, ତାର ଭିଡିଓ ବି ଯିବା ବୋଲେ ତ ନେକ୍ସଟ ୟା ତାର ନେକ୍ସଟ ବ୍ଲଗ୍‌ରେ ଯିବା କି ମୁଇଁ ଜର୍ ହଉଛେ ବୋଲିକରି, ମାନେ କାଁଥି ଲାଗି କାଣ୍ଡେଲ ମେଡିକାଲ ଆସିଛେ, ସବୁ କିଛି ଆପଣମାନଙ୍କୁ କହିଛେ। ତ ଗୁଟେ ଗୁଟେ ଭିଡିଓ ଯିବା, ଯେହେତୁ ଭଏସ୍ ଓଭର କରୁଛେ, ଟିକେ ସ୍ଲୋଲି ସ୍ଲୋଲି ଭଏସ୍ ହଉଛେ, ସେଥିଲାଗି ଆପଣଙ୍କୁ ଟିକେ କହିଦେସି ବୋଇଲି। ଆଉ ଏଇଟା ଦେଖିପାରୁଥିବେ, କଡ଼େଇ ବସେଇଛେ, କଡ଼େଇରେ ଟିକେ ତେଲ ପକେଇଛେ, ଆଉ ଏନେ ନେଇଛେ ମୁଇଁ ପତ୍ରକୋବି ଆଉ କଞ୍ଚା ଲଙ୍କା, ତାର ଛଡ଼ା ଆଉ କିଛି ବି ନାଇଁ ନେବା। ବୋଲେ ଇଟା ସବୁ ଏକା ଥିଲା ମୋର୍ ପାଖେ, ତ ସେ ଇଟା ସବୁ ଏକା ମୁଇଁ ୟୁଜ୍ କରିଛେ। ଆଉ ଯେହେତୁ ଶ୍ରାବଣ ମାସ ଚାଲିଛେ, ତ କିଛି ଚାଉମିନର ମସଲା ବି ମୁଇଁ ନାଇଁ ନେବାର୍, ବାସ୍ ଜିରା ପାଉଡରରେ କରବି। ତ ଦେଖ, ତେଲ ଗରମ ହେଇଗଲା, କଞ୍ଚା ଲଙ୍କା ପକେଇଦେଲି, ତାପରେ ପତ୍ରକୋବି ଚୁନା ଚୁନା କାଟିକରି ପକେଇଦେଲି। ଆଉ ଇନେ ନା ମୁଇଁ ଇଏ ନାଇଁ ନେବାର୍ ମ, କାରଣ ଚିଲି ସସ୍ ନାଇଁ ନେବାର୍, କାଏଁଯେ ନା ଆମ ଘରେ କଞ୍ଚା ଲଙ୍କା ବହୁତ ସାରା ଫଳୁଛେ, ତ ମୁଇଁ ସେଟାକେ ୟୁଜ୍ କରୁଛେଁ। ଚିଲି ସସ୍ ଫିର୍ କାଁଜେ ନେମା ବୋଲିକରି, ଫ୍ରେଶ୍ ଫ୍ରେଶ୍ କଞ୍ଚା ଲଙ୍କା କାଁଜେ ନେମା କହ କିନି। ତ ତାପରେ ଟିକେ ହଳଦୀ ପାଉଡର ପକେଇଦେଲି, କାଁଜେ ନା ମୁଇଁ ଇନେ ସୋୟା ସସ୍ ନାଇଁ ପକାଏ, ତ ସେଥିଲାଗି ସୋୟା ସସ୍ ଘରେ ନାଇଁ ଥି, ତ ସେଥିଲାଗି ହଳଦୀ ପାଉଡର ଟିକେ ପକେଇଦେସି, ଭଲ୍ ଦେଖାଯିବା ବୋଲି। ଯଦି ସୋୟା ସସ୍ ଥିବା ବେଲେ ସିନା, ମାନେ ତାର୍ କଲରଟା ଆସ୍ସି ନା, ତ ସେଥିଲାଗି ହଳଦୀ ଟିକେ ପକେଇଦେଲି ଆଉ ଲୁଣ ଜଷ୍ଟ ଟିକେ ପକେଇଛେଁ, ଯେହେତୁ ପତ୍ରକୋବିରେ ଫିକା ଫିକା ଲାଗ୍ବା କିନି ବିନା ଲୁଣରେ କରବ ବେଲେ। ଆଉ ଏଟା ସମସ୍ତଙ୍କୁ ଦେଖି ଦେଖି ମତେ ଭଏସ୍ ଓଭର ଦେବା ଲାଗି ପଡୁଛେ। ଆଉ ଯେହେତୁ ଇନେ 5G ଆସୁଛି ଆମର କାଣ୍ଡେଲରୁ, ତ ମୁଇଁ ଭାବଲି ନା ଇନେ ଭଏସ୍ ଓଭର ଦେଇକରି ଇନେ ଭିଡ଼ିଓଟା ପୋଷ୍ଟ କରିଦେସି ବୋଲିକରି। ତ ସମସ୍ତେ ମତେ ଯେ ଯେ ମାନେ ଦେଖୁଛନ୍, ସେମାନେ ଭାବୁଥିବେ ଯେ ମୁଇଁ ଫୋନରେ କାହାର ସାଙ୍ଗେ କଥା ହଉଛେ ବୋଲିକରି। ବାକି ସତ୍ କହବାକେ ଗଲେ ମୁଇଁ ତ ଭଏସ୍ ଓଭର କରୁଛେ ଆଉ ଆପଣମାନଙ୍କର ସାଙ୍ଗେ କଥା ହଉଛେ। ତ ଏଇଟା ଆମର ପତ୍ର କୋବି ହେଇ ସାରିଲାନି, ଟିକେ ଟିକେ ସଫ୍ଟ ହେଇଗଲା। ତାପରେ ମୁଇଁ ଯେନ୍ ଛାଣି କରି ଚାଉମିନଟାକେ ରଖିଥିଲି ନା, ତାକେ ପକେଇଦେଲି। ଆଉ ସାହୁ ବାବୁ ତ ବହୁତ ବହୁତ ପସନ୍ଦ କଲେ, ବହୁତ ଟେଷ୍ଟି ଲାଗଲା ବୋଲିକରି ସେ ଖାଇଲେ। ଆଉ ବାକି ମତେ ସତ୍ କଥା କହବାକେ ଗଲେ ମୋର ଫେଭରେଟ୍ ହଉଛେ ବରା, ତା ଛଡ଼ା ମତେ କିଛି ଭଲ୍ ନାଇଁ ଲାଗେ। ତା ଛଡ଼ା ଆମର ମାନେ ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ଗୁଲଗୁଲା ପଛେ ଭଲ୍ ଲାଗ୍ସି, ମତେ ଚାଉମିନ ଟିକେ ପସନ୍ଦ ନୁହଁ। ଜଣେ ଭଉଣୀ କହିଥିଲେ କି ଦିଦି, ଚାଉମିନ ଟିକେ ବନେଇ କରି ସେୟାର କରବ ବୋଲିକରି, ତ ସେଥିଲାଗି ମୁଇଁ ସେୟାର କରିଦଉଛେ। କାହା ବାଜି କରସ ଭିତରକେ ଟିକେ ଯିମି କି? ହଁ, ତ ସେଥିଲାଗି ନା ଚାଉମିନ ଟିକେ ବନେଇ କରି ସେୟାର କରିଦଉଛେ। ଲୋକ୍ କାଣା ଭାବବେ? ଦେଖ, ସାହୁ ବାବୁ କାଁ ବୋଲଛନ୍ ଯେ ହୁଁ ହୁଁ କରୁଛେ ବୋଲଛନ୍ ଯେ, ଲୋକ୍ କାଣା ଭାବବେ? ଲୋକ୍ ଜାନବେ କେଁ? ଲୋକ୍ ତ କଥା ହଉଛନ୍ ବୋଲବେ। ତ ଏଇଟା କାଣା କଲି ନା, ପରେ ଟମାଟୋ ସସ୍ ପକେଇ ଦେଇଛେ, ଆଉ ଲୁଣ ଫୁଣ ଟିକେ ପକେଇଦେଲି, ବସ୍ ସେତ୍କି ପକେଇ ଦେଇଛେ, ଆଉ କିଛି ନାଇଁ ପକାବା। ତ ଏଇଟା ବସ୍ ରେଡ଼ି ହେଇଗଲା ମୋର୍ ଚାଉମିନ। ଆଉ ବଢ଼ିଆ ସେ ଆଉ ଖଟା ଖଟା ବେଶୀ ଟମାଟୋ ସସ୍ ପଡ଼ଲେ ସାହୁ ବାବୁ ପସନ୍ଦ କରସନ୍, ତ ସେଥିଲାଗି ନା ଆମେ ବେଶୀ ଟମାଟୋ ସସ୍ ଦଉଛେ। ଆଉ ଆମେ ମାନେ ହାଉସ୍ ୱାଇଫ୍ ମାନେ କାଣା, ଯେନେ ଟାଇମ୍ ମିଲଲା ବେଲେ ସେନେ ଭଏସ୍ ଓଭର ଦେବାର ଆସି। ରହ, ହଟସ୍ପଟ୍ ଟିକେ ମାଗୁଛେ, ଅନ୍ ଅଛେ, ଡାଟା ବନ୍ଦ କରିଦେଇଛେ। ତ ସେ ଯେନେ ଆମର୍ ଟାଇମ୍ ମିଲଲା ନା, ସେନେ ଆମକେ ଭଏସ୍ ଓଭର ଦେଇକରି ଆମେ ଭିଡ଼ିଓଟା ଏଡ଼ିଟିଂ କରିଦେଇକରି ପୋଷ୍ଟ କରିଦେସୁଁ ଭାବସୁଁ। ଆଉ ଫ୍ରି ଟାଇମ୍ରେ ବୋଲ ତ, ଆଉ ଯେନେ ଟାଇମ୍ ନି ମିଲବା ବେଲେ ଫିର୍ କାଣା କରବ କହ କି ନି? ତ ଦେଖ ପିଲେ ମାନେ, ମୋର୍ ଚାଉମିନଟା ରେଡ଼ି ହେଇଗଲା ନା ଫ୍ରେଣ୍ଡସ୍ ମାନେ। ଆଉ କଞ୍ଚା ଲଙ୍କା ବି ଦେଇ ଦେଇଛେଁ ସଜେଇ କରି। ଦେଲି ନା ହଟସ୍ପଟ୍ ତ। କାଟା, ମୁଇଁ ନା ଦେଖି ତମର୍ ଫୋନ୍ ରାତିରେ। ଦେଖ ତ ମତେ ନିନ୍ଦା ଦଉଛନ୍ ଯେ ରାତିନେ ଫୋନ୍ ଦେଖିଲୁ ବୋଲିକରି। ମୁଇଁ କେତେବେଲେ ରାତିନେ ଫୋନ୍ ଦେଖିଲି? ତ ଇନେ ନା ତାପରେ ମୋର୍ ଚାଉମିନ ହେଇଗଲା, ଆଉ ମୁଇଁ ଇଟା କଞ୍ଚା ଲଙ୍କା ଦେଇକରି ତାର୍ ନିଶ ଦୁଇଟା ବନେଇଦେଲି। ନିଶ ବେଲେ ତାର ଶିଙ୍ଘ। ତାରପରେ ନା ମୁଇଁ ସେନେ ଲିପ୍ସ ବନଉଥିଲି, ଯେନ୍ତା କି ସ୍ମାଇଲି। ବାକି ଯେହେତୁ ମୋର୍ ଚାଉମିନଟା ଗରମ ଥିଲା, ତ ଆମର୍ ଟମାଟୋ କେଚପଟା ଟିକେ ପିଘଲି ପିଘଲି ଗଲା। ତ ସେ ସବୁ କହୁଛନ୍, "ଇଟା କାଣା ବନଉଛ, ଚଷମା ବନଉଛ କେଁ?" ବୋଲୁଥିଲେ ଏଇ ଜାଗାରେ। ମତେ ବହୁତ ହସା ଲାଗୁଥିଲା। ଦେଖିପାରୁଥିବେ, ଏଇଟା ହଉଛି ଆପଣମାନଙ୍କର ଲାଗି ଆଉ ମୋର୍ ଥମ୍ବନେଲ୍ ଲାଗି। ତ ଏଇଟା ଦେଖ କେତେ ମସ୍ତ ଲାଗୁଛେ। ଆଉ ଏଇଟା ମୋର୍ ଖାନା ଲାଗି ମୁଇଁ କାଢ଼ିଛେ। ସାହୁ ବାବୁ ତାଙ୍କର ଲାଗି ଆହୁରି ଟମାଟୋ ସସ୍ ଦେଇକରି ଫିର୍ ଖାଇଲେ। ଆଉ ଏଇଟା ଆମେ ଦୁଇ ଲୋକ୍ ଆରାମସେ ଖାଇ ଦେଇଥିଲୁ ବହୁତ ବହୁତ ଖୁସିରେ। ଆଉ ମୁଇଁ ଏଇଟା କହୁଥିଲି ଯେ ଚାଲ ଚାଲ ଫଟୋ ଗୁଟେ ହେମା, ତମେ ପୋଜ୍ ଦିଅନି ବୋଇଲାକେ ସେ ଯେ ଖାଇ ଖାଇ କରି ପୋଜ୍ ଦଉଛନ୍। ମୁଇଁ କହିଲି ହେନ୍ତା ନି, ସେ ଚାମଚରେ ଧରି କରି ପୋଜ୍ ଦିଅ କହିଲାକେ ସେ ହଁ କଲେ। ଆଉ ଚାମଚରେ ଧରି କରି ପୋଜ୍ ଦଉଥିଲେ। ଆଉ ହେନ୍ତା ଆମେ ଦୁଇ ଲୋକ୍ ଆରାମସେ ଖାଇ ଦଉଥିଲୁ। ଟିକେ ରହୁନ୍, ଲୋକ ଆସୁଛନ୍ ତ ସେଥିଲାଗି। ଦେଖ, ମସ୍ତ ସେ ଖାଇଦେନୁ, କେତେ ଷ୍ଟାଇଲିଶ ପୋଜ୍ରେ। ଯେହେତୁ ମାନେ ମେଡ଼ିକାଲରେ ଅଛେଁ, ତ ଟିକେ ଲୋକ ଆସିଲାକେ ଟିକେ ମାନେ ସାଇଲେଣ୍ଟ ହେଇଗଲି। ଗୋଟେ ସାଇଡ଼୍ରେ ବସିଛେ, ଫିର୍ ବି ଲୋକମାନେ ଆସୁଛନ୍ କି ନି, ତ ସେଥିଲାଗି। ଆଉ ଏଇଟା ଦେଖିପାରୁଥିବ, ଏଇଟା ହଉଛି ଆକ୍ଚୁଆଲି ଶୁକ୍ରବାର ଦିନର ଭିଡ଼ିଓ, ଯେନ୍ ଗଲା ଶୁକ୍ରବାର ନା, ତ ସେଦିନର ଭିଡ଼ିଓ ହେଲା ଏଇଟା। ତାପରେ ସୋମବାର ମାନେ ଆସିଲା, ଶ୍ରାବଣ ସୋମବାରର ଦୁଇଟା ଭିଡ଼ିଓ ମୁଇଁ ଆପଣଙ୍କୁ ଦେଲି। ତ ମୁଇଁ ଭାବିଲି କି ଶୁକ୍ରବାରର ଭିଡ଼ିଓ ଥାଉ, ରିସେଣ୍ଟ ଶ୍ରାବଣ ସୋମବାରର ଭିଡ଼ିଓ ସେୟାର କରିଦେସି ଭାବିଲି। ଆଉ ଏଇଟା ହଉଛି ପୂର୍ବର ଭିଡ଼ିଓ ବୋଲେ ଏଇ ଗଲା ଶୁକ୍ରବାର ଦିନଟା ବୋଲେ। ତ ସାହୁ ବାବୁ ଏଇଟା ବଜାର ଯାଇଥିଲେ, ବଜାରରୁ ଆସିଥିଲେ ନା ବୋଲ, ବାକି ମୁଇଁ କିଛି ମାନେ ଭେଜିଟେବଲ୍ ଫ୍ରିଜରେ ରଖିନେଥି। ସମସ୍ତେ ତ ଜାଣିଛ ମତେ ଫ୍ରିଜ୍ ସଫା କରି କରି ଭେଜିଟେବଲ୍ ରଖଲେ ବହୁତ ବହୁତ ଭଲ ଲାଗ୍ସି। ତ ସେଥିଲାଗି ମୁଇଁ ଫ୍ରିଜ୍କେ ସଫା କରି କରି ଭେଜିଟେବଲ୍ଟା ରଖିଦଉଛେ। ତ ସାହୁ ବାବୁ ଏଇଟା ଆଣିଥିଲେ ମକା, ଯେନ୍ଟା କି ସୁଇଟ୍ କର୍ନ, ବହୁତ ବହୁତ ଟେଷ୍ଟି ଲାଗୁଥିଲା। ଇଥର ବଜାରରୁ ମକା ନାଇଁ ଆଣିଲ ଯେ? ଇଥର ବୋଲେ ଶୁକ୍ରବାର ତ ଆଣିଥିଲ ବୋଲ ତ। ଇଥର ଆମର ପାଖେ ଆଉ ଗୁଟେ ବଜାର ବସସି ନା, ସେନୁ ଯାଇଥିଲେ ଯେ ସେନୁ ମକା ନାଇଁ ଆଣିଲେ। ଆଉ ଏନେ ପତ୍ରକୋବି ଆଣିଥିଲେ, ଫୁଲକୋବି ଆଣିଥିଲେ। ଆଉ ଚାଉମିନ ଯେହେତୁ ବନା ହଉଛେ ବୋଲିକରି ପତ୍ରକୋବି ବହୁତ ସାରା ଆଣିଥିଲେ, ଫୁଲକୋବି ବି ବହୁତ ସାରା ଆଣିଥିଲେ, ମକା ବି ଆଣିଥିଲେ। ତାପରେ ମୁନଗା ତାଙ୍କର ଫେଭରେଟ୍, ସେଟା ବି ଆଣିଥିଲେ। ଆଉ ସେଥିରେ ମୂଳା ବି ଆଣିଥିଲେ, ଯେନ୍ଟା କି ମୂଳା ଶାଗ ମତେ ବହୁତ ଭଲ ଲାଗ୍ସି, ତ ସେଥିଲାଗି। ଆଉ ଏଇଟା ହଉଛି ଝୁନଗା, ଆମର ସାଇଡ଼୍ରେ କହେସନ୍ ବରବଟି ବୋଲିକରି, ମୋର୍ ମା ଘର ସାଇଡ଼୍ରେ। ତ ଝୁନଗା ବି ଆଣିଥିଲେ, ଯେନ୍ଟା କି ମତେ ବିଲକୁଲ ଭଲ ନାଇଁ ଲାଗେ। ତାର ସଙ୍ଗେ ଭେଣ୍ଡି ଆଣିଥିଲେ, ବାଇଗଣ ଆଣିଥିଲେ, ଏନ୍ତା କରି ବହୁତ ପରିବା ଆଣିଥିଲେ। ଯେହେତୁ ଶୁକ୍ରବାରର ଭିଡ଼ିଓ ତ ଟିକେ ଭୁଲି ଗଲି ନା। ଆଉ ଏନେ ଟିକେ ବାଇକ୍ ମାନଙ୍କର ସାଉଣ୍ଡ ଶୁଭୁଛେ, ପ୍ଲିଜ୍ ଟିକେ ଇଗ୍ନୋର କରବ। ଦେଖ, ମୁଇଁ କେନ୍ତା ପରିସ୍ଥିତିରେ ଥାଇକରି ଭଏସ୍ ଓଭର କରି କରି ଭିଡ଼ିଓଟା ପୋଷ୍ଟ କରୁଛେଁ। ୟୁଟ୍ୟୁବ୍ ଲାଇନ୍ରେ ନା ଭିଡ଼ିଓ କରବାଟା ଏତେ ବି ସହଜ ନାଇଁ ସେ। ସମସ୍ତେ ସହଜ ବୋଲିକରି ଭାବସନ୍, ସମସ୍ତେ ଭାବସନ୍ କି ହଁ କରିଦେମୁ, ହଁ ମୁଇଁ କରିଦେବି, ହଁ ଏଇଟା ଗୋଟେ କାଣା ଯେ ଆମେ କରି ନାଇଁ ପାରମୁ ବୋଲିକରି। ସତରେ ବହୁତ କଷ୍ଟ। ଆଉ ଫିର୍ ଯଦି ତମେ କିଛି ମେଣ୍ଟାଲ ଟେନସନ୍ରେ ରହଲ ବୋଇଲେ ବି କରି ନାଇଁ ପାର, ତ ସେନ୍ତା। ଆଉ ଏଇଟା ଦେଖ, ସୋୟାବିନ୍ ବି ଆଣିଥିଲେ। ଆଉ କାଣା ଆଳୁ ଆଣିଥିଲେ, ତ ହେନ୍ତା କରି କାଣା କାଣା ସବୁ ଆନିଥିଲେ। ବଜାର କରବାଟା ତାଙ୍କର ପସନ୍ଦ, ତ ସେଥିଲାଗି ସେ ବହୁତ ସାରା ବଜାର କରିଥିଲେ ଗୁଟେ ବେଗ୍। ଆଉ ମୁଇଁ ଫ୍ରିଜଟା ସଫା କରି କରି ସବୁ ଏଇଟା ରଖିଦେଇଥିଲି। ଏନ୍ତା ହସ୍ପିଟାଲ ମାନକେ ନା ୱେଟ୍ କରବା ବେଲେ ବହୁତ ଇଏ ଲାଗ୍ସି, ବାକି ମୋର୍ ଟାଇମଟା ଆଜି ପାସ୍ ହେଇଯାଉଛେ ଆପଣମାନଙ୍କର ସାଙ୍ଗେ ଭଏସ ଓଭର କରି କରି। ତ ଇଆଡ଼ର କଥା ସିଆଡ଼େ, ସିଆଡ଼ର କଥା ଇଆଡ଼େ ହଉଛି କହ କିନି। ତ ତାପରେ ଆଣିଥିଲେ କାକୁଡ଼ି ଆଉ ବହୁତ ସାରା ଜିନିଷ ଆଣିଥିଲେ। ଯେହେତୁ ମୁଇଁ ମାଇଣ୍ଡ ନେ ଏବେ ନାଇଁ ନା, ଅନମାଇଣ୍ଡ ହଉଛେ, ମାନେ ବହୁତ ସାରା ଲୋକ ଆସୁଛନ୍, ତ ସେଥିଲାଗି ମୋର୍ କଥା ଇଆଡ଼ଟା ଟିକେ ସିଆଡ଼ଟା ଟିକେ ହଉଛେ ହେନ୍ତା। ତ ଦେଖିପାରୁଥିବ ନା କାଣା କାଣା ପରିବା ଆଣିଥିଲେ। ଆଉ ଇଟା ଶୁକ୍ରବାର ଦିନ ଯେହେତୁ ଭିଡ଼ିଓ ଥିଲା, ତ ଶୁକ୍ରବାରଟା ମୁଇଁ ଶୁକ୍ରବାର ଦିନ ସେୟାର କରିବି ଭାବିଥିଲି, ବାକି ଅଲଗା ଭିଡ଼ିଓ ଥିଲା, ପୂର୍ବର ଭିଡ଼ିଓ, ତ ସେଥିଲାଗି ସେଟା ପ୍ରଥମେ ସେୟାର କରିଥିଲି। ତାପରେ ଫିର୍ ପୂର୍ବର ଇ ଭିଡ଼ିଓ ସେୟାର କରିବି ବେଲାକେ ସୋମବାର ପଲେଇ ଆଇଲା। ସୋମବାର ଭିଡ଼ିଓ 2 ଦିନ ହେଲା, ଲଙ୍ଗ ଭିଡ଼ିଓ ଟିକେ କରିଦେଇଥିଲି, ତ ସେଟା 2 ଦିନ ଲାଗଲା, 2 ଦିନ ସେଟା ସେୟାର କଲି। ତ ହେନ୍ତା ହେସି ନା, ଭିଡ଼ିଓ ଯଦି ଥିବା ବେଲେ ଗଦା ଗଦା ଥିବା, ଆଉ ଭିଡ଼ିଓ ଯଦି ନାଇଁ କରବା ବେଲେ କେବେ ଭିଡ଼ିଓ କାଣା ଛାଡ଼ବି ପୁରା ଲାଗ୍ସି, ଭିଡ଼ିଓ କରବାକେ ଭିଡ଼ିଓ ହିଁ ନାଇଁ ମିଲେ। ତ ମାନେ ଭିଡ଼ିଓ ଛାଡ଼ବା ଲାଗି ଭିଡ଼ିଓ ହିଁ ନାଇଁ ମିଲେ। ତ ଟମାଟୋ ଦେଖୁବ, ଅଧା କେଜି ପୁରା ଥିଲା, ଫିର୍ ବି ଟମାଟୋ ଆନି ପକେଇଛନ୍। ସେ ତ ସବୁଥିରେ ଟମାଟୋ ପକାଲେ ଏକା ଖାଏସନ୍, ନାଇଁ ହେଲେ ନାଇଁ ପସନ୍ଦ କରେ। ସନ୍ତୁଲା ହଉ, ଭଜା ହଉ, ଯେନ୍ଟାକି ଆମର ଆଡ଼େ ସନ୍ତୁଲା ବଲସନ୍, ଇଆଡ଼େ ଭଜା ବଲସନ୍, ତ ସେଟା କହୁଛେ, ଯେନ୍ଟାକି ତେଲରେ ଭଜା ହେସି। ସେନ୍ତା ଜାଗାରେ ବି ସେ ଇଏ ଏକା ଖାଏସନ୍ ବୋଲେ ତ ଟମାଟୋ ପଡ଼ଲେ ଏକା ଖାଏସନ୍। ତ ଇଟା ଦେଖ, ଇଆଡ଼େ ଫେର୍ ସଫା କରିଦେଲି। ମୋର୍ ନା ସବୁବେଳେ ମାନେ ହାଇଜେନିକ୍ ମେଣ୍ଟେନ୍ କରସି। ତାର୍ ମତଲବ ନା ମୁଇଁ ନିଜେ ବି ସଫା ସୁତରା ରହେସି ଆର୍ ମୋର୍ ଜିନିଷ୍ ପତର୍ କେ ବି ସଫା ସୁତରା ରଖ୍ସି, ଯେନ୍ଟା କି ମୋର୍ ଖାନା ପିନାର ରଖବା ଜାଗା ହଉଛେ ଫ୍ରିଜ୍। ତ ଫ୍ରିଜ୍ କେ ମୁଇଁ ସବୁ ଶୁକ୍ରବାର ଦିନ ସଫା କରସି, ସବୁ ଏଭ୍ରି ଶୁକ୍ରବାର ସବୁ ମୁଇଁ ସଫା କରସି ସବୁ ଶୁକ୍ରବାରରେ। ଆଉ ଇଟା ନେସେକା ମୁଇଁ ସବୁ ଦେଖ ଥାକ ମାନକେ ଆଉ ବିସ୍କେଟ୍ ମାନେ ବି ରଖବ ନା ଡବା ମାନକେ ବେଲେ ସବୁତି ଚାନ୍ତି ହେଇଯାଉଛେ। ତ ସେଥିଲାଗି ମୁଇଁ ଭାବିକରି ଫ୍ରିଜରେ ରଖୁଛେ, ଫ୍ରିଜରେ ଡବାରେ ପ୍ୟାକ୍ କରି କରି ଢାଙ୍କି ଦେଇ କରି ମାନେ କ୍ୟାପ୍ ଲଗେଇ କରି ରଖି ଦଉଛେ, ଆଉ ପ୍ୟାକେଟ୍ ସାଙ୍ଗେ ବି ରଖି ଦଉଛେ। ଆଉ ବାହାରେ ରଖବ ବେଲେ ସବୁ ଚାଟି ହେଇଯାଉଛେ, କାଣା କହବ ଆରୁ ଇ ଚାଟି ନା ଦିମାଗ କେ ଖରାପ କରିଦେସି। ଆଉ ହେନ୍ତା ଆପଣମାନଙ୍କର ସାଙ୍ଗେ ଇନେ ମୁଇଁ ରୋଷେଇ କରୁଛେଁ ହେଲା, ଭାତ ଡାଲି ବସେଇଛେଁ, ଦେଖି ପାରୁଥିବ ନା ଧୂଆଁ ଆସୁଛେ, ଯେନ୍ତା ମେଘ ଆସଲା ପୁରା, ଯେନ୍ ଠାକୁର ମାନଙ୍କର ପାଖେ ମେଘ ବାଦଲ ନାଇଁ ହଉଥିସି କେତେ, ସେନ୍ତା ହଉଛେ ମୋର୍ ଭିଡ଼ିଓ ଟାଇମରେ। ତ ବେଲେ କି ଇଟା ପ୍ରେସର କୁକରରେ ସିଟି ମାରୁଛେ, ଡାଲି ବସେଇଛେଁ, ତ ସେଥିଲାଗି। ତ ଦେଖ ମୋର୍ ଫ୍ରିଜ୍ ଆପଣମାନଙ୍କୁ କେନ୍ତା ଲାଗ୍ସି? ମତେ ତ ସତରେ ବହୁତ ଭଲ୍ ଲାଗ୍ସି। ତ ଦେଖ କେନ୍ତା ବାଦଲ ଏନ୍ତା ଆସୁଛେ କି ନି, ବହୁତ ଭଲ୍ ଲାଗୁଛେ ଦେଖବାର୍ ଲାଗି ମତେ। ତ ସେଟା ହଉଛେ ପ୍ରେସର କୁକରରେ ସିଟି ମାରୁଛେ। ଆପଣମାନେ ଭାବିଥିବେ କି କାଣା ଯେ ଏନ୍ତା ବାଦଲ ଆସେ ବୋଲିକେ, ତାପରେ ଏଇଟା ବେଗ୍ କେ ନେଇକରି ମୁଇଁ ନେସି ଆଉ ମୋର୍ ଡାଲା ଯେନେ ଗାଧେଇବା ଲାଗି ଯାଏସି ନି, ତ ସେନେ ରଖିଦେଇଥିସି, କାଲ୍‌କେ ଏଇଟା ସଫା କରମି ବୋଇଲି ଆଉ ସେଟା ରଖି ରୁଖା ଦେଲି। ବେଲେ ବଜାର କରବ ବେଲେ ସେ ବେଗ୍ କେ ମୁଇଁ ବିଲକୁଲ ଘରେ ନାଇଁ ରଖେ, ସେଟା ପୁରା ମଇଳା ଧୁଳିଆ ହେଇଯାଇଥିସି, ତ ସେଥିଲାଗି। ଆଉ ସୋୟାବିନ୍ କେ ମୁଇଁ ରଖିଦେଲି, ମୂଳା ସାଙ୍ଗେ ଟିକେ ନାଟକ ବି କରି ପକାଲି, ଟିକେ ଷ୍ଟାଇଲ୍ କରିଦେଲି ବୋଲେ ତ ଗୁଲଦସ୍ତା ଟାଇପ୍‌ର ବନେଇଦେଲି। ଆଉ ଏଇଟା ଆଳୁ ଫାଳୁ ବି ଯାହା ଆଣିଥିଲେ ଆଳୁ ବି ସବୁ ରଖିଦେଲି। ଆଉ ଡାଲା ଡୁଲିରେ ବୋଲେ ତ ଇଆଡ଼େ ଚାଲିଛି ମୋର୍ ରୋଷେଇ। ଆଉ ସାହୁ ବାବୁ ନେ ସେ ମତେ ବଡ଼ ବଡ଼ ଆଖି କରି ଦେଖୁଛନ୍, ହସ୍ପିଟାଲରେ ଆସିକରି ବି ତମେ ଭଏସ ଓଭର ଦଉଛ ବୋଲିକରି। ବୋଇଲେ କାଁ କରବ, ଆମର କାମ ଯେହେତୁ କରିଦଉଛେ, ମକା ବି ଏଇଟା ସିଝେଇ ଦେଇଥିଲି। ସୋ ଫ୍ରେଣ୍ଡସ୍ ମାନେ, ଏଇଟା ହଉଛି ଇଭିନିଂର ଟାଇମ୍। ଆଉ ଦିନ ବେଲିଆ ଲଞ୍ଚରେ ଯାହା ସବୁ କିଛି ବନାଲି ନା, କିଛି ବି ସେୟାର ନାଇଁ କରି ନା। ବେଲେ ଦେଖ, ମାନେ ଚାଉମିନ ଯେନ୍ ବନାଲି, ତାରପରେ ମୁଇଁ କାଣା କଲି ନା, ମୂଳା ଆଣିଥିଲେ ସାହୁ ବାବୁ, ତ ମୋର୍ ଲାଗି ମୂଳା ଶାଗ ରାନ୍ଧି ପକାଲି। ଆଉ ତାକର ଲାଗି ତ ତାକର ଫେଭରେଟ୍ ଜାଣିଛ, ଯେନ୍ଟା କି ମତେ ବହୁତ ବହୁତ ନଫରତ ଲାଗ୍ସି, ସେଟା ହଉଛି ମୁନଗା ଆଳୁ ବାଇଗଣ ତରକାରୀ, ତାକର ଫେଭରେଟ୍। କାଁ ଭଲ୍ ଲାଗ୍ସି ମୁନଗା ଆଳୁ ବାଇଗଣ ତରକାରୀ ଯେ କେଜାନେ। ତ ତାହାକୁ ରାନ୍ଧିଦେଲି ଆଉ ମୋର୍ ଲାଗି ରାନ୍ଧିଲି ମୂଳା ଶାଗ, ବହୁତ ଟେଷ୍ଟି ଲାଗୁଥିଲା। ତାର ସାଙ୍ଗେ ମୂଳା ଆଉ ଆଚାର କରିକିନା ଖାଇ ଦେଇଥିଲୁ, ସେଥିଲାଗି କିଛି ବି ରୋଷେଇ ଜିନିଷ ଆଉ ସେୟାର କରିନି। ଆଉ ଏଇଟା 4 ବାଜିଲା ନା, ମାନେ ଇଭିନିଂ ଟାଇମ୍‌ରେ ସାହୁ ବାବୁ ଆଣିଥିଲେ ସକାଳେ ମକା, ତ ତାହାକୁ ପରେ ଏବେ ମକା ମନ ଲାଗୁଛି ବେଲେ ଭୋକ ଭୋକ ଲାଗୁଛି ବୋଲେ ସିଝେଇ ଦିଅ ମକା କହିଲେ, ତ ଏଇଟା ସିଝେଇ ଦେଲି। ବର୍ତ୍ତମାନ ଦେଖିପାରୁଥିବ। କିଏ କିଏ ଖାଇବା ଆସ ମକା, କେଜାନେ କେନ୍ତା ଲାଗ୍ବା ଯେ। ହଁ, ଟିକେ ପାଞ୍ଚିଆ ପାଞ୍ଚିଆ ଲାଗୁଛି, ଭଲଟା ନାଇଁ ସେ। ମଞ୍ଜି ଗୋଟେ ଖାଇଦେଲେ ଜଣା ପଡ଼୍ସି ମକାର କେନ୍ତା ମକା ଅଛି ବୋଲି। ଚିନି ଟିକେ ଦେଇଥିଲେ ଭଲ ହେଇଥିବା। ଭଲ ଅଛି, କଷିଟା ପାଣିଚିଆ ଲାଗୁଛି। ଆଉ ସବୁ ଚିନି ଦେଲେ ନା ଖାନ୍, ତ ସେଥିଲାଗି ଚିନି ନାଇଁ ଦେବା ମୁଇଁ। ବାକି ଭଲ ଅଛି। ଦେଖ, କିଏ କିଏ ମକା ଖାଇବ ଆସ। ଆଉ କାଣା କହେବି, ବାସନ ଫାସନ ବି ନାଇଁ ମାଜବାର୍ ତା, ମାନେ କାଣା କରିଥିଲି କହେବି, ଆଁ? ଲାଗି ପଡ଼ିଥିଲି ଗୋଟେ କାର୍ଯ୍ୟକ୍ରମରେ, ଗୋଟେ ବ୍ଲାଉଜ ସିଲଉଥିଲି, ମାନେ ବ୍ଲାଉଜ କାଟଲି ଦୁଇଟା, ଦେଖିପାରୁଥିବ, ଏଇଟା ଗୋଟେ କାଟିଛେ ଆଉ ଏଇଟା ଗୋଟେ କାଟିଛେ, ବ୍ଲୁ କଲର୍ ଏକା ଦୁଇଟା କାଟିଛେ। ତ ଦୁଇଟା ବ୍ଲାଉଜ କାଟଲି ଆଉ ତାରପରେ ଗୋଟେ ବ୍ଲାଉଜ ସିଲେଇ ସରେଇ ଦେଲି ନା। ଆଉ ଗୋଟେ ବ୍ଲାଉଜ ଏବେ ସିଲଉଥିଲି, ବାସ୍ ହୁକ୍ ଗଲା କଲି, ସରାଲି, ଆଉ ଯାହା ବାକି ଥିଲା ସବୁ ସିଲେଇଲି ବୋଲେ ତ। ତ ଏଇଟା ହଉଛି ଏଇ ବ୍ଲାଉଜ, ବୋଲେ ଏଇଟା ହଉଛି ସେ ରେଡ୍ ଶାଢ଼ୀର ବ୍ଲାଉଜ। ମୁଇଁ ପିନ୍ଧୁ ନାଇଁ ଥି କିନି, ତ ସେଥିଲାଗି ସେଟା ନାଇଁ ସିଲଉଥି। ମୁଇଁ ଯେନ୍ ଶାଢ଼ୀଟା ନାଇଁ ପିନ୍ଧୁଥି, ତ ସେ ବ୍ଲାଉଜଟା ମୁଇଁ ସତ୍ କହେବାକେ ଗଲେ ନାଇଁ ସିଲାଏ, ଯେବେ ପିନ୍ଧସି ସେବେ ସିଲାସି। ଇଟା ହଉଛେ ଇ ଶାଢ଼ୀର ବ୍ଲାଉଜ, ଯେନ୍ଟା ମୁଇଁ ପିନ୍ଧୁଛେ ନା, ଏବେ ଦେଖୁଥିବ, ରେଡ୍ କଲର୍ ଶାଢ଼ୀ। ତ ଇ ଶାଢ଼ୀ ଦେଖୁଛ, ଇ ଶାଢ଼ୀର ତାର ବ୍ଲାଉଜ ହଉଛେ ଏଟା, ୟେଲୋ କଲର୍ ଦେଇଛେ। ବାକି ମୁଇଁ ରେଡ୍ କଲର୍ ନେ ପିନ୍ଧି ଦଉଥିଲି, ୟେଲୋ କଲର୍ ଦେଖୁଛ, ଇ କଲର୍ ଦେଇଛେ। ଆଉ ବସ୍ ସଫ୍ଟ କପଡ଼ା, ତାର ସଙ୍ଗେ ହ୍ୟାଣ୍ଡ ନେ ଲେସ୍ ଦେଇଛେ। ଏଇଟା ମୋର ମାଇଁ ଘରେ ଗୋଟେ, ଆମେ ପ୍ରଥମ ଥର ଯେତେବେଳେ ଯାଇଥିଲୁ ମୋର ମାମୁଁ ଘରକେ, ବାହା ହେଇକରି ଫାର୍ଷ୍ଟ ଟାଇମ୍ ଯାଇଥିଲୁ, ତ ମୋର ମାଇଁ ଘରେ ଗୋଟେ ଦେଇଥିଲେ ଏଇଟା। ଏଇଟା ଆଉ ଗୋଟେ ମାଇଁ ଘରେ ଦେଇଥିଲେ। ମୋର ମାଇଁ ଘର ମାନଙ୍କର ଶାଢ଼ୀ ତ ଦେଖିଛ, ଏଇଟା ଅଲଗା ମାଇଁ ଘରେ ଗୋଟେ ଦେଇଥିଲେ। ତ ଏଇଟା ମୁଇଁ କାଣା କରିଛେ ନା, ବ୍ୟାକ୍ ସାଇଡ୍ରେ ଡୋରି ଲଗେଇଛେ, ଆଉ ରାଉଣ୍ଡ ସେପ୍ କରି ଟିକେ ମଟକି ସେପ୍ ଦେଇ ଦେଇଛେ, ବୋଲେ ଏଇ ସାଇଡ୍କେ ଟିକେ ଟିକେ ଉଠେଇଛେ, ଆଉ ଯେନ୍ ଡୋରି ପାଖେ ରାଉଣ୍ଡ ରାଉଣ୍ଡ କରି, ତ ସେଟା ଭଲ ଲାଗେ। ଆଉ ଏନ୍ତା ଘରେ ପିନ୍ଧବାର ବ୍ଲାଉଜକେ କେତେ ଡିଜାଇନ କରୁଥିବ ଆର୍ ମେହନତ କରୁଥିବ, ମତେ ଭଲ ନାଇଁ ଲାଗେ। ଘରେ ପିନ୍ଧବା ବ୍ଲାଉଜକେ ମେହନତ କରବା ଲାଗି ବୋଲେ ତ ମାନେ କଧରା ଲାଗ୍ସି। ତ ଏଇଟା ତାର ମାପ, ଏଇଟା କାଟୁଥିଲି, ନେସି ରଖିଦେବି। ଏଇଟା ଦେଖ, ବର୍ଡର ଲାଗି ମୁଇଁ ଷ୍ଟ୍ରେଟ୍ ପାଇପିଂ କରିଥିଲି। ଏଇଟା ମୋର ବଡ଼ ମାଇଁ ଘରେ ମୋର ବାହାଘର ବେଲେ ଦେଲା ଶାଢ଼ୀର ବ୍ଲାଉଜ। ଆକ୍ଚୁଆଲି ସତ୍ କହେବାକେ ଗଲେ ନାଇଁ ସେ ମତେ ଡିଜାଇନ ବ୍ଲାଉଜ ମାନେ ବହୁତ ଭଲ ଲାଗ୍ସି। ସିମ୍ପଲ ବ୍ଲାଉଜ ଟିକେ ମତେ ଭଲ ନାଇଁ ଲାଗେ, ବାକି ଘରେ ପିନ୍ଧଲା ବେଲକେ ନା ସିମ୍ପଲ ବ୍ଲାଉଜ ହିଁ ଭଲ ଲାଗ୍ସି, ଆଉ ବାହାରକେ କେନେ ଯାଉଛ ବୋଲେ ଡିଜାଇନ ଭଲ ଲାଗ୍ସି। ଆଉ ଇ ହ୍ୟାଣ୍ଡକେ ମାନେ ଇ ବ୍ଲାଉଜର ହ୍ୟାଣ୍ଡ ନା ମୁଇଁ ସେ ରାଉଣ୍ଡ ବାଲା କାଟିଛେ। ଇ ସାଇଡ୍ରେ ଲେସ୍ଟା ଲାଗ୍ବା ବୋଲେ ତ ତଳେ, ଆଉ ଇ ଲେସ୍ ପାଖରୁ ଏନ୍ତା କରି ଟିକେ ଯେନ୍ ରାଉଣ୍ଡ ନାଇଁ ଥିସି କେଁ କଟିଂ, ତ ସେନ୍ତାଟା କରିଛେ। ପ୍ରଥମ ଥର ବେଲେ ହାଫ୍ ହ୍ୟାଣ୍ଡ କରିଛେ କିନ୍ତୁ ସେଥିଲାଗି, ଆଉ ଲଙ୍ଗ ହ୍ୟାଣ୍ଡ କଲେ ମୁଇଁ ଲଙ୍ଗ ହ୍ୟାଣ୍ଡରେ କରସି ବୋଲେ ତ। ବାକି ଏଇଟା ଯେହେତୁ ହାଲକା ଫୁଲକା ଶାଢ଼ୀ ଏଇଟା, ଆପଣମାନେ କଥା ଗୁଟେ ଶୁନଲେ ନା ବହୁତ ମାନେ ସକ୍ ହେଇଯିବେ। ଇ ଶାଢ଼ୀଟା କେବରଟା କହିବି କେଁ? ଇ ଶାଢ଼ୀ ହଉଛେ ପ୍ରଥମ ଥର ମାନେ ମୋର୍ ବାହା ହେଇଗଲେ ଫାର୍ଷ୍ଟ ବର୍ଷ ମୋର୍ ଶାଶୁ ଘରେ ନୂଆଖାଇ ନେ ଇ ଶାଢ଼ୀଟା କିଣି ଦେଇଥିଲେ ବେଲେ, ସେଟା ନା ଆମେ ସାଙ୍ଗେ ନାନୀ, ଦାଦା, ମୁଇଁ, ସାହୁ ବାବୁକର ଯାଇଥିଲୁ। ତ ପହଲା ତ ମୁଇଁ ଯାଇଥିଲି ବୋଲେ ତ ଶାଢ଼ୀ ଦୁଇଟା ସମାନଟା ଆନଲି, ତ ସେଟା ନାନୀକୁ ପସନ୍ଦ ନାଇଁ ହେଇଥିଲା। ତାପରେ ଆମେ ଫିର୍ ମିଶିକରି ଯାଇଥିଲୁ, ଆଉ ସମାନ ଶାଢ଼ୀ ଖୋଜିଥିଲୁ ଦୁଇ ଲୋକ ବୋଲେ ତ, ବାକି ନାଇଁ ମିଲଥିଲା। ତ ସାହୁ ବାବୁ କେତେ ଜାଣିଛ, ତା ବଡ଼ ବଡ଼ ଆଖି, ବଡ଼ ବଡ଼ ଆଖି କରି ଦେଖିଲେ ମତେ କି ନାଇଁ, ଏତେ ଦୁଇଥର ଆସିଲ ନା, ଶାଢ଼ୀ ନାଇଁ ନେବ ବୋଲିକରି କହେଲା କେ ଲାଷ୍ଟକେ ମୁଇଁ ମୋର୍ ମନ୍ କେନ୍ ଶାଢ଼ୀ ଅଛି ମୁଇଁ ସେଟା ବିଲକୁଲ ନାଇଁ ଦେଖି, ମୋର୍ ଆଖି ସାମନାରେ ଯେନ୍ ଶାଢ଼ୀ ଥିଲା କି ନାଇଁ, ସେ ଶାଢ଼ୀକେ ଟପ୍ କିନା ବେଟଲି, ଚାଲ ହଁ ହେଇଗଲା ସିଲେକ୍ଟେଡ୍, ମାନେ ଏଇ ଶାଢ଼ୀ ନେମି ବୋଲି। ଆଉ ମୋର୍ ବାକି ବିଲକୁଲ ବିଲକୁଲ ପସନ୍ଦ ନାଇଁ। ଆଉ ଦେଖଲ ତ ଇ ଶାଢ଼ୀ ଗୋଟେ ମୋର୍ ପାଖେ ବ୍ଲୁଟା ଥିଲା ଏଇଟା, ତ ଫିର୍ ମୁଇଁ ବ୍ଲୁ କେନ୍ତା ଆନତି କହ କି ନାଇଁ? ତ ସେଥିଲାଗି ଯେନ୍ତା ମାନେ ଆଖି ସାମନାରେ ଯେନ୍ଟା ପଡ଼ଲା ସେଟା ନେଇକରି ପଲେଇ ଆସଲି। ଆଉ ମୋର୍ ପସନ୍ଦ ହିଁ ନାଇଁ ଥି, 1% ବି ପସନ୍ଦ ନାଇଁ ଥି। ବାକି କାଁ କରବା, ନୂଆଖାଇରେ ପିନ୍ଧବାକେ ପଡ଼ିଥିଲା। ତାର୍ ପିକ୍ ଥିଲେ ନିଶ୍ଚୟ ସାଇଡ଼୍ରେ ଦେଇଦେବି। ଆଉ ସମସ୍ତେ କହେଲେ ଆନଲୁ ତ ପିନ୍ଧ ପିନ୍ଧ କହେଲାକେ ଫିର୍ ପିନ୍ଧି ଦେଇଥିଲି, ବାକି ନାନୀ ନାଇଁ ଆନି ନା, ମୁଇଁ ଆନିଥିଲି। ଆଉ ସେଟା ତାର୍ ବ୍ଲାଉଜ ମାନେ ଅଲଗା ବ୍ଲାଉଜ ଗୁଟେ ସାଙ୍ଗେ ପିନ୍ଧିଥିଲି। ଆଉ ଏବେ ଯାଏଁ ବୋଲେ ଫାର୍ଷ୍ଟ ବର୍ଷ, ସେକେଣ୍ଡ ବର୍ଷ ଗଲା, ଏଇଟା ଥାର୍ଡ ବର୍ଷ, ମାନେ ଏଇଟା ମୋର୍ ଥାର୍ଡ ନୂଆଖାଇ ହେବା ଏଇ ଘରେ। ବୋଲେ 2 ବର୍ଷ ପୂରି କରି ମୋର୍ ଏଇଟା ତିନ୍ ରନିଂ ଚାଲୁଛେ ବୋଲେ ତ ବାହାଘର ହେଇକରି। ତ ପ୍ରଥମ ବର୍ଷର ବ୍ଲାଉଜଟା ଏବେ ସିଲଉଛେ ମୁଇଁ, ଶୁନିକିନା ସକ୍ ହେଇଗଲେ ନି କହ। ତ ସେନ୍ତା ଯେହେତୁ ମୋର୍ ପସନ୍ଦ ନାଇଁ ଥି, ତ ମୁଇଁ ଭାବୁଥିଲି ଇ ଶାଢ଼ୀ ଆଉ ନାଇଁ ପିନ୍ଧେ ନା, ନାଇଁ ପିନ୍ଧେ ନା, ନାଇଁ ପିନ୍ଧେ ନା ବୋଲିକରି। ତ ମୋର୍ ମା ଗୁଟେ ଦିନ ଏନ୍ତା ଫଟୋ ଦେଖୁ ଦେଖୁ କରି ମତେ କହେଲେ କି, ତ ସେ ଶାଢ଼ୀ କାଁ କଲୁ ବୋଇଲା। ହେନ୍ତା ପଡ଼ିଛେ, ମୋର୍ ପସନ୍ଦ ନାଇଁ ଥି, ଆଉ ମତେ କିଏ ହୁରି କରି ଯଦି ଶାଢ଼ୀ କିଣି ଦେଇଥିବା ବେଲେ ସେ ଶାଢ଼ୀକେ ଥୋଡ଼ି ନା ପିନ୍ଧିବି ବୋଇଲା। ତାପରେ ମୋର୍ ମା ପିନ୍ଧି ପୁନ୍ଧା ଦେତେ ନାଇଁ ଘରେ କହେଲା କି ମୁଇଁ ଇଟା ସିଲଉଛେ, ଦିନେ ଠେନେ କେନା ଯାଇକରି ପିନ୍ଧି ପୁନ୍ଧା ଦେମି ଆସପାସ, ଆଉ ତାପରେ ଘରେ ପିନ୍ଧିମି ବୋଲିକରି। ତ ଚାଲ, ମୁଇଁ ବାସନ ଫାସନ ମାଜିକରି ଆସି, ଭିଡ଼ିଓ ଗୁଟେ ଏଡିଟିଂ କରି ସାରିଛେ, ସେଟା ବି ନେସେ କାଁ ଆଜି ବହୁତ ପ୍ରୋବ୍ଲେମ୍ ହେଲା, 3 GB data ନେଲା। 3 GB ବେଲେ ତିନ୍ ଥର ମୁଇଁ ଡାଟା ପକଉଥିମି କେଁ କହ, କି 1.5 GB ଦୁଇ ଥର ପକାବାକେ ପଡ଼ବା। ତ ସାହୁ ବାବୁକେ ସେଥିଲାଗି କହିଲି, ଅଧା ଡାଟା ଯେତେବେଲେ ସରିଗଲା ମୋର୍, ମାନେ 70%, ତ ସାହୁ ବାବୁକେ କହିଲି, ଯ ଟିକେ କରିକିନା ଆନିଦେବ ବୋଇଲାକେ ସେ ଯାଇକରି କରି କରି ଆନିଦେଇଛନ୍। ଇ ଆମର୍ ପାଖରୁ। ବାକି ଆମର୍ ଗାଁକେ କାଁ ଯେ 5G ନାଇଁ ଆସବାର୍ କେଜାନେ। ତ କିଛି ଲୋକ ଅଛନ୍ ଯେ ଜିଓର ଟାୱାର ଯେନେ ବଡ଼ ଥିବା ବେଲେ ସେନେ 5G ଆଏସି, ଆଉ ଯେନେ ଜିଓର ଟାୱାର ଛୋଟିଆଟା ଲାଗିଥିବା ବେଲେ ସେନେ 5G ନାଇଁ ଆସେ ବୋଲିକରି। ସତ୍ କଥା କହେବାକେ ଗଲେ ଆମର୍ ଇନେ ପରି ନାଇଁ ସେ କାଁ ଛୋଟ ଟାୱାର ଲାଗିଛେ, ସାୟଦ୍ ସେଥିଲାଗି 5G ନାଇଁ ଆସୁଥିବା, 4G plus ଆସୁଛେ। ତ ବହୁତ ଜଲ୍ଦି ଆସିଯାଏ, ତାକି 5G ଆସଲେ ନା ମୁଇଁ ଦିନକେ ଦୁଇ ଦୁଇଟା ଭିଡ଼ିଓ ବି ଦେଇଦେତି, ଜାନଲ। ଏଟା 5G ନାଇଁ ନା ବୋଲିକରି ମତେ ଟାଇମଲି ଭିଡ଼ିଓ ବି ମୁଇଁ ଦେଇ ନାଇଁ ପାରୁଛେଁ, ତାର ସାଙ୍ଗେ ଦିନକେ ଗୁଟେ ଭିଡ଼ିଓ ବି ଦେଇ ନାଇଁ ପାରୁଛେଁ। ଭିଡ଼ିଓ ଥିସି ମାତ୍ର ମୁଇଁ ଦେଇ ନାଇଁ ପାରେଁ ଦିନେ ଦିନେ, ଏନ୍ତା ହେସି। ତ କାଁ କରବ, ଚାଲ ମୋର୍ କାମଟାକେ କମ୍ପ୍ଲିଟ୍ କରିଦେସି। ମକା ତ ସିଝେଇ ଦେଇଛେ, ସେ ଖାଇ ଆସବେ, ମୁଇଁ ବାସନଟାକେ ମାଜି ଦେସି, ତାପରେ ଘର ଦ୍ୱାର ଝାଡ଼ୁ କରବି, ତାପରେ ଫିର୍ ସିଲେଇରେ ଲାଗି ପଡ଼ବି।